ବହୁତ ଦିନୁ ଇଚ୍ଛା ଥିଲା ମିକ୍ସ ସବଜିଟେ ଖାଇବାର୍ ଲାଗି, ତ ସାଙ୍ଗେ ସାଙ୍ଗେ ମାର୍କେଟ ଗଲି, ଫୁଲକୋବି ଆନଲି, ଫୁଲକୋବି ଛକ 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 କାଟିଦେଲି। ତାପରେ ଖଡ଼ା ବି ଆନିଥିଲି, ଖଡ଼ାକେ ବି ଖଡ଼ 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 କାଟିଦେଲି। ଗାଜରଟା ନି ମିଲା, ଚୁରେଇକିରି ଆନିଥିଲି। ତାପରେ କଚ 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 ଗାଜରକେ କାଟିଦେଲି। ଗାଜରକେ କାଟଲା ପରେ ଝୁନଗା ଟିକେ ଆନିଥିଲି, ଝୁନଗା ବି ପିସି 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 ଝୁନଗା ବି କାଟିଦେଲି। ବଢ଼ି ଦୁକାନୁ ଆଲୁ ଘିନିଥିଲି, ଆଲୁକେ ବି ଛକ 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 କରିକରି ବଡ଼ ବଡ଼ ପିସ୍ କରିଦେଲି। ବଡ଼ ବଡ଼ ପିସ୍ କଲା ପରେ ତାକେ ଧୁଇଦେଲି ଭଲସେ। ତାପରେ ସିମଲା ମିର୍ଚ ଆନିଥିଲି, ସିମଲା ମିର୍ଚକେ ଖଚ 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 କାଟିଦେଲି। କାଟିଦେଲା ପରେ ତେଲ୍ ଟିକେ ଦେଇଦେଲି। ତେଲ୍ ଟିକେ ଦେଲା ପରେ ସେନକେ ଆଲୁ ଟିକେ ଫ୍ରାଏ କରିଦେଲି, ଗାଜରକେ ବି ଦେଇଦେଲି, ଖଡ଼ାକେ ବି ଦେଇଦେଲି, ଫୁଲକୋବିକେ ଦେଇଦେଲି, ସବୁ ଦେଇଦେଲି। ପୁରା ଟିକେ ଭାଜିଦେଲି ଟିକେ ଗରମ ତେଲ୍ ଦେଇ, ଆର୍ ଛାନିକିରି ତାପରେ ଗୁଟେ ଜାଗାନେ ତାକେ ରଖିଦେଲି। ତାରପରେ କାଣା କଲି, ପନିର୍ ଘିନି ଗଲି, ପନିର୍ ଘିନିକି ଗଲି, ଛକ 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 କାଟିଦେଲି, ପନିର୍କେ ବି ଫ୍ରାଏ କରିଦେଲି। ଫ୍ରାଏ କଲା ବେଲେ ପନିର୍କେ, ତାପରେ ପନିର୍କେ ବି ଅଲଗା ରଖିଦେଲି। ତାପରେ ନୁନ୍, ହଲ୍ଦି, ବାମ୍, ମାନେ ମସଲାକେ ଦେଇଦେଲି। ତାପରେ ପିଆଜକେ ଛକ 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 କରି କାଟିକିରି ଫେର୍ ଦେଇଦେଲି। ପିଆଜକେ ଦେଲା ପରେ ଅଦା ରସୁଣ ପେଷ୍ଟ, କାଜୁ, ମର୍ଚିକେ ଛକ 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 କାଟିଦେଲି। କାଟିଦେଲା ପରେ ନୁନ୍ ଟିକେ ଦେଇଦେଲି, ହଲ୍ଦି ଟିକେ ଦେଇଦେଲି, ମିର୍ଚା ଟିକେ ଦେଇଦେଲି, ଧନିଆ ଚଟନି, ଜିରା ପାଉଡ଼ର ଦେଇକି ଘାଣ୍ଟିଦେଲି। ଟମାଟରକେ ଧରଲି, କାଟିଦେଲି, ଛକ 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 କାଟିଦେଲି। କାଟିଦେଲା ପରେ ତାକେ ଗ୍ରାଇଣ୍ଡର ଥି ଏନ୍ତା କରିଦେଲି। ତାପରେ ସେ ରସ୍ଟାକେ ଦେଲି, ସେ କଢ଼େଇରେ ବାଢ଼ି ଦେଲି। ବାଢ଼ି ଦେଲା ପରେ ତାପରେ ପୁରା ସବୁକେ ଘାଣ୍ଟି ଦେଲି। ତାପରେ ଚନା ଟିକେ ପକେଇଦେଲି। ଘାଣ୍ଟି ଦେଲା ପରେ ତାପରେ ପାଏନ୍ ତାକେ କଲ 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 ପାଏନ୍ ଦେଇଦେଲି। ପାଏନ୍ ଦେଲା ପରେ ତାପରେ ଖାପିଦେଲି କବାଟଟାକେ, କବାଟଟାକେ ବୋଇଲି ନ, ଖାପନିଟାକେ, ପନିର୍ ଟିକେ ଦେଇଦେଲି। ତାପରେ ଫେର୍ ଘାଣ୍ଟି ଦେଲି। ତାପରେ ଯେନ୍ତା ରେଡ଼ି ହେଇଗଲା, ଆଉ ସହି ନି ପାରିଲି। ଆଉ ତାପରେ ରୁଟି ଥି ଗବ କିନା ଖାଇଦେଲି। କେନ୍ତା ଲାଗଲା ଇ କହୁନ୍?